ଆଜି ଆପଣମାନଙ୍କର ଭାଇ ଆସିକିରି ପହଞ୍ଚି ଯାଇଛେ ଝାରସୁଗୁଡ଼ାକେ, ସେଟା ବି ପୂଜା ସମ୍ବଲପୁରୀ ପିନ୍ଧନ ଷ୍ଟୋରକେ। ଆଉ ଇନର କଲେକ୍ସନ ତ ଆପଣମାନେ ଜାନିଛନ୍ କେନ୍ତା ରହେସି, ପୁରା କ୍ୱାଲିଟି। ସମସ୍ତଙ୍କୁ ଜୁହାର, ନମସ୍କାର, ପ୍ରଣାମ। ଆଜକା ଆମେ କିଛି ସିଲେକ୍ଟେଡ କଲେକ୍ସନ ଦେଖମା। ତାର ବାଦେ ଦେଖୁନ୍, ନାନୀ ଘରେ ଇନେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଡିସପ୍ଲେ କରି ରଖିଛନ୍। ଯଦି ଇ ଭିତରୁ କେନ୍ସିଟା ଆପଣମାନଙ୍କୁ ଭଲ୍ ଲାଗୁଛେ ତ ଜରୁର ହ୍ୱାଟ୍ସଆପ୍ କରବେ। ନାନୀ ଜୁହାର। ଜୁହାର। କେନ୍ତା ଅଛନ୍? ଭଲ୍ ଅଛେଁ। ବହୁତ ବଢ଼ିଆ। ତ ବହୁତ ଦିନ ବାଦ ଫେର୍ ଥରେ ଆସିଛେଁ ଆପଣଙ୍କର ଘରକେ। କାଣା ଆମର ଲାଗି ନେଇକିରି ଆସିଛନ୍? ଆଜି ଦେଖମା, ଥାନ ଶାଢ଼ୀଟେ ଦେଖମା। ହଁ। ଆଉ କମ୍ ରେଟ୍ ର ବର୍ଡର ବାଲା ଥିବା, ବ୍ଲାଉଜ ପିସ୍ ର ଦେଖମା, ଆଉ ସପ୍ତା ର ଶାଢ଼ୀ ବେଶୀ ଦେଖମା। ଆଚ୍ଛା, ତ ଠିକ୍ ଅଛେ। ଆଜି ମୂଲ ଲୋ ରୁ କର୍ମା କି ହାଇ ନୁ କର୍ମା? ନାଇଁ, ନାଇଁ, ଲୋ ରୁ କରାହେବା। ଚଲୋ ଫିର୍ ଠିକ୍ ହେ, ଭିଡିଓ କେ ଷ୍ଟାର୍ଟ କର୍ମା। ଆଜି ଦେଖମା। ଥାନ ଶାଢ଼ୀ ନୁ ଦେଖମା, ବାକି ମୁଇଁ ଗୁଟେ ଦେଖେଇ ଦଉଛେ କମ୍ ରେଟ୍ ଥି। ଦେଖ, ଏଇଟା ଗୁଟେ ଆସବା। 1400 ରେ ଆସୁଛେ, ବ୍ଲାଉଜ ପିସ୍ ଆସବା। ଆଚ୍ଛା। ଏଇଟା ତମେ ଯେତ୍କି ନେବ ବେଲେ ବି ମିଲବା, ତାନୁ କମ୍ କମ୍ ରେଟ୍ ରେ ବି ଅଛି, ବାକି ଆଜି ଆମେ 3000 ରୁ ଦେଖମା। ଆଚ୍ଛା, ଏଇଟା ଆମର ଲାଗି ହାଇଲାଇଟ ହେ। ହଁ। ଆଚ୍ଛା, ସେ ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଆସବା। ହଁ। ଠିକ୍। ଆମେ ଆଗକେ ବଢ଼ମା। ଦେଖୁନ୍, ଆରେ ବାହ! ଏ ଦେଖ, ଥାନ ଶାଢ଼ୀ ଏଇଟା। ହଁ, ଆଞ୍ଚଲ ଟିକେ ଦେଖେଇଦେବେ। ବହୁତ ଗଜବ ସାଇନିଂ ରହୁଛି, ଆପଣମାନେ ଦେଖୁନ୍। ତାର ଆଞ୍ଚଲ ରହୁଛି ଏଇଟା। ୱାଓ! ବ୍ଲାଉଜ ପିସ୍ ଆସବା। ଏଇଟା ମାତ୍ର 3000 ଆସବା ଏଇଟା। 3000? ହଁ। ଆଚ୍ଛା, ଦେଖୁନ୍, 3000 ଆପଣମାନେ ପାଇବେ। ଏଟା ଦେଖ, କଲର ମାନେ ଅଛି। ଦେଖୁନ୍। ଏଟା ମେରୁନ ରେ ଗୋଲ୍ଡେନ ଅଛି। ଆଚ୍ଛା, ଆଚ୍ଛା। ହଁ, ଦେଖୁନ୍। ତାକେ ଯଦି କେନ୍ଟା ଭଲ୍ ଲାଗଲେ ଦେଲେ ମତେ ସ୍କ୍ରିନଶଟ ଏଟା ଦଉନ୍ କହିଲେ ଖୁଲିକିରି ପଠେଇଦେମି। ଆଚ୍ଛା। କଲର ମାନେ ଦେଖେଇ ଦଉଛେ। ଦେଖୁନ୍, ଇ ସବୁ ସେମ୍ ପ୍ୟାଟର୍ନ ହେ, ନାଇଁ କି? ସେମ୍ ଅଛି ସବୁ, ଖାଲି କଲର ଅଲଗା ଅଲଗା। କଲର ଅଲଗା ଅଲଗା। ଯେନ୍ଟା ବି ନେବେ 3000 ଆସବା ଏଟା। ଆଚ୍ଛା, ଯେନ୍ଟା ବି ନେଲେ 3000। ହଁ। ସାଇନିଂ କିଛି ଗୁଟେ ଅଲଗ ହିଁ ରହୁଛି। ହଁ। ଏଟା ଗୁଟେ ଲାଇଟ କଲର ରେ ଅଛି, ଦେଖ, ଗ୍ରେ ଆଉ ରେଡ କଲର ରେ। ଦେଖୁନ୍, ଦେଖୁନ୍, ଭଲ୍ ଭାବେ। ଆଞ୍ଚଲ ଦେଖ। ଏ ବ୍ଲାଉଜ ପିସ୍ ଆସବା, ଆଞ୍ଚଲ ବି ଦେଖ, ଲକ୍ଷ୍ମୀ ପାହା ଅଛେ। ଫୁଲ ବଡି ର। ହଁ। ଟେରାକୋଟା କାମ ହେଇଛେ। ହଁ। ଏଟା 3800 ଆସବା ଏଟା। ହଁ। ଇଏ ନାନୀ, ମୁଇଁ କାଁ ବୋଲୁଥିଲି, ଆପଣଙ୍କର ଘରକେ କେନ୍ତେ କରି ଆସି ହେବା, ଟିକେ ଫେର୍ ଥରେ ବତାତେ ବେଲେ ଭଲ୍ ହେତା। ଆମର ଇନ ଆସବାର୍ ଲାଗି ଆମର ପୁରୁଣା ବସ୍ ଷ୍ଟାଣ୍ଡ ଯଦି ଆସବେ, ବେହେରାମାଲ ଆସବେ। ବେହେରାମାଲ ପାଖରେ ଦୁର୍ଗା ମନ୍ଦିର ଅଛେ। ଦୁର୍ଗା ମନ୍ଦିର ଲାଗି ଯେନ୍ ଗଲି ଅଛେ, ସେ ଗଲିରେ ଆସବେ। ଆଚ୍ଛା। କଫ କଲୋନୀ ସେଟା। ଆଚ୍ଛା, ବାଟେ ବ୍ୟାନର ଦିଆ ହେଇଛେ? ହଁ, ବାଟେ ବ୍ୟାନର ଦିଆ ହେଇଛେ। ଚଲୋ, ଠିକ୍ ହେ। ଆଉ ବମ୍ବେ ଛକ ଆଡୁ ଯଦି ଆସବେ ବେଲେ ସେଣ୍ଟ ମେରୀ ସ୍କୁଲ ଅଛେ, ସେ ରାସ୍ତାରେ ଆସଲେ ଲେଫ୍ଟ ସାଇଡ୍ ରେ ଆସବା। ଠିକ୍, ଠିକ୍, ଠିକ୍। ଦେଖୁନ୍, ଏଟା ଥାନ କଲେକ୍ସନ। ସେମ୍ ଅଛେ, କଲର ଅଲଗା ରହୁଛେ, ଏଟା ରେଡ କଲର ଆଉ ମେରୁନ କଲର। ଟିକେ ଡିଫରେଣ୍ଟ ଅଛେ, ଦେଖୁନ୍, ମାନେ ଇଥି କୁମ୍ଭ ପଡିଛେ, ସେଥି କୁମ୍ଭ ନାଇଁ ପଡି। ହେତକିରି ହିଁ ଫରକ ହେ। ଟିକେ ଜଷ୍ଟ ତଲକେ। ଦେଖିଲେ ଆପଣମାନେ, ଦେଖୁନ୍, ଆରେ ବାହ, ଇ କଲରଟା ସମସ୍ତେ ବହୁତ ପସନ୍ଦ କରବେ। ଦେଖୁନ୍, ତଲ ଉପର ପେପର ସପ୍ଟା ପଡିଛେ, ଦିହି ସାରା ପେପର ଡିଜାଇନ ପଡିଛେ। ଆଞ୍ଚଲ, ବ୍ଲାଉଜ ପିସ୍ ଭିତରେ ଆସବା। ଆଞ୍ଚଲଟା ଦେଖିନେଲେ, ଦେଖୁନ୍। ଫୁଲ ବଡି ଆସବା। ଏ 3200 ଆସବା। 3200। ଆଚ୍ଛା, ଦେଖୁନ୍। ଗୋଟେ ଚେକ୍ ବର୍ଡର ରେ ଅଛେ। ହଁ, ଦେଖୁନ୍, ଦେଖୁନ୍ ଭଲ୍ ଭାବେ। ଆଚ୍ଛା, ଫୁଲ ବଡି ଦେଖୁନ୍। ପୁରା ଭଲସେ ଦେଖିଲେ ଆପଣମାନେ। ଏଟା 3900 ଆସବା ଏଟା। ଆଚ୍ଛା, ଚେକ୍ ବର୍ଡର ନାଇଁ କି? ହଁ। 3900। 900। ହଁ। ଏଇ ସବୁଥିରେ ବ୍ଲାଉଜ ପିସ୍ ଆସବା। ଆଚ୍ଛା, ଦେଖୁନ୍। ଏଟା ଗୋଟେ ଦେଖୁନ୍, ନୂଆ ଡିଜାଇନ। ଏଟା ତ ଆଉ ସୁନ୍ଦର ଲାଗୁଛେ। ଦେଖି ପାରୁଛନ୍, ସୁମତି ଲାଲ କଲର କମ୍ବିନେସନ ରେ ଅଛେ ସମ୍ବଲପୁରୀ ଥାନ ଶାଢ଼ୀ। ଆଞ୍ଚଲ ବି ବଢିଆ ଲାଗୁଛେ, ଦେଖ, ଶଙ୍ଖ ଡିଜାଇନ ଅଛି ରେ। ଦେଖୁନ୍। ବଡିଟା ଦେଖୁନ୍। ଏଟା ଆସବା 4600। 4600। ହଁ। ଦେଖିଲେ ଆପଣମାନେ, ଆପଣମାନେ ମଗେଇ ଦେଖୁନ୍, କ୍ୱାଲିଟି ଆପଣମାନେ ବାଉନି ନାଇଁ ପାରନ୍, ବହୁତ ବଢିଆ କ୍ୱାଲିଟି ରଖିଛନ୍। ଦେଖୁନ୍, ଇ କଲେକ୍ସନ। ବଡି ପ୍ଲେନ୍ ପୁରା ଖୁଜତନ୍ ତ, ବେଲେ ଏତ୍କି ମାନେ ହେଇଛେ ଏଟା, ବ୍ଲାଉଜ ପିସ୍। ବଡି ସାଇଡ୍ ଟା ପୁରା ଭଲ ଭାବେ ଦେଖି ନଉନ୍। ଦେଖୁନ୍। ପୁରା ଇ ହିସାବେ ମିଲବା। ଯେନ୍ଟା ଦେଖାଉଛେ ସେଟା ହିଁ ଦିଆ ହେବା ଅର୍ଡର କଲେ। ଏଟା 4000 ଆସବା। ଅର୍ଡର କଲେ ଯେନ୍ଟା ଦେଖୁଛନ୍ ହେଟା ହିଁ ଦିଆ ହେବା। ଠିକ୍। ଇଟା ବି ବଢିଆ କଲର ହେଇଛେ। ଦେଖୁନ୍, ଇଟା କାଣା କଲସ ପଡିଛେ, ଇଟା ହାତୀ ପଡିଛେ। ଆଚ୍ଛା, ଆର୍ ଦେଖୁନ୍, ଆଞ୍ଚଲ ସାଇଡ୍। ଆଞ୍ଚଲ ଯେନ୍ ଅଛି, ବ୍ଲାଉଜ ପିସ୍ ହେଇ କଲର ଆସବା। ଆଚ୍ଛା। ଫୁଲ ବଡି। ଆଚ୍ଛା। 4200 ଆସବା ଏଟା। 4000? 200, 4200। 200। ଠିକ୍, ଠିକ୍। ଆମେ ଦେଖମା। ଆରେ ୱା, ଇଟା ଗୁଟେ ବହୁତ ଅନୋଖା କଲେକ୍ସନ ଟେ ଦେଖେଇଛନ୍। ଦେଖୁନ୍, ଏକ ଫୁଲିଆ ଧଡ଼ି ଭିତରେ ସପ୍ଟା ପଡିଛେ, ଆଉ ଦିହି ସାରା ଗୁଟେ କାଏଁ ବୁଟା ବୋଲସନ୍ ସେଟା, ମୁଇଁ ତାର ନାଁ ନାଇଁ ଜାନେ। ଏଟା ହଉଛେ ବମକେଇ ଟାଇପ ର ଗୁଟେ ଅଛି ଏଟା। ବମକେଇ ୱାର୍କ ହେଇଛେ। ଆଚ୍ଛା। ଏଟା ବ୍ଲାଉଜ ପିସ୍ ରେ ବି ରହୁଛେ ଏଟା ସବଟା। ବାକି ହେ ଯେନ୍ ମାନେ ବୁଟା ମାନେ ପଡିଛେ ନା, ତାର ବି ଗୁଟେ ନାଁ ଅଛେ, ତାର ଅଫିସିଆଲ ନାଁ ଅଛେ। ନାଁଟା ଭୁଲି ଯାଉଛେ। ହଁ, ନାଁଟା ମୋର ସୋର ନାଇଁ ନ। 4500 ଆସବା। 4500, ବହୁତ ସ୍ପେଶାଲ କଲେକ୍ସନ। ଏଟା ଡବଲ ପିସ୍ ବି ବେଲେ ବି ମିଲବା। ଡବଲ ପିସ୍ କହିଲେ ବି ମିଲିଯିବା ଏଟା। ମିଲିଯିବା। ଆଚ୍ଛା। ତାପରେ ଏଛେନ୍ ବର୍ଡର ବାଲା ଦେଖମା। ଥାନ ଶାଢ଼ୀର ସରିଲା। ବର୍ଡର ବାଲା ଦେଖମା। ଆପଣମାନଙ୍କର ଫେଭରେଟ କଲର ଦେଖୁନ୍। ୱାଓ। ରାମା ଗ୍ରୀନ ରେ ରେଡ୍। କଲର ର ସାଇନିଂନେସ ଦେଖି ପାରୁଛନ୍। ଆରେ ବାହ! ଆଚ୍ଛା। ଯିଏ ପାଇବେ ଖୁଶ ହେଇଯିବେ ଇ ଶାଢ଼ୀ। ଏଟା ରହିବା 5000 ରହିବା। 5000। ଆଚ୍ଛା। ଦେଖମା ନାନୀ ଘରେ ଆଉ କାଣା ଆମର ଲାଗି ବାଛି କରି ଆନିଛନ୍। ବହୁତ ଦିନ ବାଦ ଆସିଛନ୍ ଆମର ସାଙ୍ଗେ। କଷ୍ଟମର ମାନେ ବି ବହୁତ ବୋଲେ ଭିଡିଓ ଆନ କହିକିରି। ଆଚ୍ଛା, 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 ଆଚ୍ଛା। ଭିଡିଓ ଦେଲେ ଭଲ ସେ ଦେଖିକି ଆସି କରସନ୍ ତ। ହଁ, ଦେଖୁନ୍, ଧଡ଼ି ବାଲା କଲେକ୍ସନ। ସବୁଥି ବ୍ଲାଉଜ ପିସ୍ ଆସବା। ତ ମୋର ସବୁ ଝାରସୁଗୁଡ଼ା ୟୁଟ୍ୟୁବ ଫ୍ୟାମିଲିକୁ ଗୁଡ ମର୍ଣ୍ଣିଂ। ଆଜ୍ ତ ମୁଇଁ ସକାଲୁ ସକାଲୁ ଆଇଛେଁ। ଆଉ କମେଣ୍ଟ କରୁନ୍ ଆପଣମାନେ ଝାରସୁଗୁଡ଼ାର କେନ୍ କେନ୍ ଗାଁ ପଡ଼ାରୁ ଦେଖୁଛନ୍ ଯେ। ଆଉ କେନ୍ତା ବି ଦେଖିବେ ଯେ କହୁନ୍ ଯେ ଆମେ ସେନ୍ତାଟା ମାନେ ଆନମୁ। ହଁ, ହଁ, ହଁ। ଏଟା 6000 ଆସବା। ସହଯୋଗ କରୁନ୍ ନାନୀ ଘରକୁ, ଆପଣମାନଙ୍କୁ କେନ୍ତା ଟାଇପର କଲେକ୍ସନ ଦରକାର, ସେ ଟାଇପର କଲେକ୍ସନ ନିଶ୍ଚୟ ଭାବେ ଆନିକେ ଦେଖାମୁ ଆମେ। ଆନିକରି ଦେଖାବେ। ଇ ଶାଢ଼ୀ ଦେଖୁନ୍, ଯେତେ ଛୋଟ କାମ ସେତେ ସଫା ହେଇଛେ। ଆଉ ରେଟ୍ ବି ତାର ବଢିଆ ଅଛି। ବଢିଆ ଅଛି। ଦେଖୁନ୍, କଲର ଭରା ହେଇଛେ ଇଥି। ବ୍ଲାଉଜ ପିସ୍ ଅଛେ, 4000 ଆସବା ଏଟା। ବ୍ଲାଉଜ ପିସ୍ ଅଛେ। 4000 ଆସବା। 4000 ଆସବା। ଦେଖଲେ ଇ ଶାଢ଼ୀ ଭଲସେ ଦେଖୁନ୍, ଇତାର କାମ ଦେଖୁନ୍। ଡାର୍କ କଫିରେ ପୁରା ଅଛି। ଡାର୍କ କଫିରେ ରେଡ୍ ଦେଖୁନ୍। ଆଚ୍ଛା, ବ୍ଲାଉଜ ପିସ୍ ବି ଆସୁଛେ। ବହୁତ ସୁନ୍ଦର ଭାବେ ନାନୀ ଘରେ ଶାଢ଼ୀ ପ୍ରସ୍ତୁତ କରୁଛନ୍। ମାତ୍ର 3800 ଆସବା ଏଟା। ମାତ୍ର 3800। ହଁ। ଯେନ୍ କିସମେ ଶାଢ଼ୀ ଦେଖଉଛନ୍ ନାନୀ ଘରେ, ଆପଣମାନଙ୍କୁ ଆଉ ଫଟୋ ମାଗବା କେ ନାଇଁ ପଡେ। ଦେଖୁନ୍, 3D pattern with both side ସପ୍ଟା। ପହଲା ବୁକିଂ ହେବା ଇ ଶାଢ଼ୀ, ଆଉ ବହୁତ ସାରା ଅର୍ଡର ହେବା। ଏଟା ମୋର ସିକ୍ସ ସେନ୍ସ କହୁଛେ। ମାତ୍ର 4000 ଆସବା ଏଟା। 4000। ହଁ। ଦେଖୁନ୍ କଲେକ୍ସନ, ବଢିଆ ଲାଗୁଛେ। ଆରେ ବାହ! ରେଡ୍ ରେ ୟେଲୋ ଅଛି ଗୁଟେ। ଇ କମ୍ବିନେସନ ବହୁତ ଖୁସ୍ ଏଟା। ଦେଖୁନ୍। ରେଡ୍ ୟେଲୋ। ଦେଖୁନ୍, ସେଟା ସାଙ୍ଗେ ଫେର୍ ନୀଲି ଆଁଚଲ। ମାନେ ସମ୍ବଲପୁରୀର ତିନ୍ହି ଖାସ୍ କଲର ଇ ଗୁଟେ ଶାଢ଼ୀରେ। ଏଟା ବି ମାତ୍ର 4000 ଆସବା। 4000। ଆଚ୍ଛା। ଦେଖମା, ଆଉ କାଣା ବାହାରି ଯିବା ଆମର ଲାଗି। ଦେଖୁନ୍, ଇ ଭେରାଇଟି ଦେଖୁନ୍। ତ ଇତାର ପୁରା ଲୁକ୍ ଟା ଦେଖିଦେମା। ଆରେ ବାହ! ଆଁଚଲ ବି। ଆଉ ବଡି ବି ପୁରା କାମରେ ଭରିଛେ ଦେଖ। ଏଟା ବି ମାତ୍ର 4000 ଆସବା ଏଟା। ଆଚ୍ଛା। ଟେରାକୋଟା କାମ ସାଙ୍ଗେ ଦେଖ, ମୟୂର ଚନ୍ଦ୍ରିକାର ବି ଅଛେ ଡିଜାଇନ। ବେଲେ ନାନୀ ଆଜି ଗାଉନ ପିନ୍ଧିଛନ୍, ଗାଉନ ମାନେ ବି ରଖୁଛନ୍ କେଁ? ହଁ, ହଁ, ଗାଉନ ବି ରଖୁଛୁଁ। ଗାଉନ ର କିଛି ସାମ୍ପଲ ଦୁଇ ଚାରିଟା ଦେଖଉନ୍ ତ। କାଣା ରଖିଛନ୍ ଆପଣଙ୍କର କଲେକ୍ସନ କାଣା ଟିକେ ଆମେ ଦେଖମୁ, ଯଦି ପସନ୍ଦ ଲାଗଲେ। 40 ରୁ ଆମର ପୁରା ଅର୍ଡର ଦେମୁ। 50 ସାଇଜ ତକ ଆଏସି। 40 ରୁ 50 ସାଇଜ। ଆଚ୍ଛା, ଦେଖୁନ୍। ଏଟାକୁ ଅସ୍ତର କପଡ଼ା କେନ୍ତା ଦିଆ ହେଇଛେ? ଅସ୍ତର ବି ଆସବା ସବୁଥି। ଅସ୍ତର ଅଛେ। ଆଚ୍ଛା। ହଁ, ତାନୁ କଷ୍ଟଲିଟା ବି ରଖା ହେସି। ଆଚ୍ଛା। କମ୍ ରେଟ୍ ର ଯେଟା 1000 ଭିତରେ ଆସବା। ଆଚ୍ଛା। ଏଟା ମାନେ ଆସବା 1300-1400 ରୁ 2000 ତକ ଆସବା କଷ୍ଟଲିଟା। ଓହୋ, ଘେର ତ ବନେ ଅଛେ। ହଁ, ଏଟା କଷ୍ଟଲିଟା ଘେର ପୁରା 3.5 ମିଟର। ଏ ଦେଖୁନ୍। କେନ୍ତା ଦିଶୁଛେ ଆପଣମାନେ ଦେଖୁନ୍। କେତେ ତକ୍ ଆସବା ଫାଇନାଲ ବତାବେ? ଏଟା? 1400 ଆସବା। 1400। ତ ଏଟା ଆସବା ଆମର 950। ମାତ୍ର? ହଁ। 950। ୱାଓ। ଇ କଲେକ୍ସନ ଦେଖୁନ୍, ଆପଣମାନେ ଖୁଶ ହେଇଯିବେ। ଆରେ ବାହ! ଘେରରେ ଫେର୍ ଗୁଟେ ଦେଖୁନ୍ ବର୍ଡର ଟେ ପଡିଛେ, ଆଉ ନେକ୍ ରେ ଦେଖୁନ୍ କେନ୍ତା କାମ ରହୁଛେ। ଯେନ୍ କଷ୍ଟଲି ରହୁଛେ, ସବୁଥିରେ ନେକ୍ ରେ ଡିଜାଇନ ରହବା, ଆଉ ହାତ ନେଇକି ଆମର ଆଚ୍ଛା, ହାତରେ ମୁହୁରି କାମ ହେଇଛେ ନି କେଁ? ହଁ। ଆଚ୍ଛା, ଆଚ୍ଛା। ଏଟା 1300 ଆସବା। 1300। ହଁ। ବହୁତ ବଢିଆ। ଆରେ ବାହ, ଇ କଲେକ୍ସନ ଦେଖୁନ୍, ମିଲନ କାମରେ ଦେଖୁନ୍, ମିଲନ କାମରେ ଦେଖୁନ୍। ଏଟା 4500 ଆସବା। 4500। ମୋର୍ ଅନ୍ଦାଜରୁ ପୁରାପୁରି ଏତ୍କି କମ୍ ବତେଇଛନ୍। ଦେଖୁନ୍। କୋଣାର୍କ ମନ୍ଦିର ବହୁତ ଶାଢ଼ୀ ଆସିଛି ଫିର୍। ଇହାଦେ ତ ପୁରା ଟ୍ରେଣ୍ଡ ରେ ଚାଲିଛେ କୋଣାର୍କ ମନ୍ଦିର, କୋଣାର୍କ ଚକ୍ର ଡିଜାଇନ ସମ୍ବଲପୁରୀ ଶାଢ଼ୀ। ଦେଖୁନ୍। 4800 ଆସବା। 4800। ହଁ। ଠିକ୍। ବଡ ମନ୍ଦିର ସାଙ୍ଗେ ଛୋଟ ମନ୍ଦିର କାମ ବି ରହୁଛେ। ଆରେ ବାହ! ଏଟା ଗୋଟେ ଦେଖ, ମସ୍ତ ଅଛି। ପୁରା ପାଟ ର କଲର ଦିଆ ହେଇଛେ ଦେଖୁନ୍। Purple body, orange, orange combination. ଆରେ ବାବା! ଆଁଚଲଟା ଭିତରେ ପୁରା ଡ୍ରଇଂ କାମ। ପୁରା ଡ୍ରଇଂ କାମ ନି? ହଁ। ପୁରା ଡିଫରେଣ୍ଟ କଲର କମ୍ବିନେସନ ଦେଖୁନ୍। 4800। 4800। ଆଚ୍ଛା, ଦେଖୁନ୍, ଇନେ ସବୁ ଇନଷ୍ଟ୍ରୁମେଣ୍ଟ ସବୁ ରହୁଛେ। ପୁରା କ୍ଲିନ କାମ ବି ହେଇଛେ। କ୍ଲିନ ୱାର୍କ ରହୁଛେ। ଦେଖୁନ୍, ୱାଓ। ସାଇନିଂନେସ୍ ଦେଖୁନ୍। ଆରେ ବାହ! ଆଞ୍ଚଲ ମାନେ ମସ୍ତ ଅଛି ଦେଖୁନ୍। ଆରେ ଭାଇ, ଗୁଟେ ଗୁଟେ ଡିଜାଇନ ଆପଣମାନେ ଦେଖୁନ୍, କେନ୍ତା କଲର ଭରା ହେଇଛେ, ପୁରା ହାଇଲାଇଟ ହଉଛେ। 4800। 4800। ପୁରା ଚମକି ଯାଉଛେ ଶାଢ଼ୀ। ଆରେ ବାହ! ରେଡ୍ କଲର ରେ। ଇଟା ବି ଚମକି ଯାଉଛେ ଦେଖୁନ୍। ଲାଲ ବଡିରେ ସେ ଗୋଲ୍ଡେନ କି ୟେଲୋ ଟାଇପ ର ୱାର୍କ ଦିଆ ହେଇଛେ। ହଁ, ଦେଖୁନ୍ କେନ୍ତା ଲାଗୁଛେ। 5000 ଆସ୍ବା ମାତ୍ର। ଜଲଦି ଜଲଦି ସ୍କ୍ରିନଶଟ ନଉନ୍ ଆପଣମାନେ, ଜଲଦି ଜଲଦି, ଦେରି ନାଇଁ କରୁନ୍। ଦେଖୁନ୍। ଦେଖ, ବ୍ଲୁ ରେ ଗୁଟେ ୟେଲୋ କମ୍ବିନେସନ, ପୁରା କଲର୍ସ ମାନେ ଭରି ହେଇଛେ ଭିତରେ। ଆଞ୍ଚଲ ଦେଖ, କେତେ ସୁନ୍ଦର ଅଛି। ଆରେ ବାହ! ତାର ଆଞ୍ଚଲ ମାନେ ବହୁତ ସୁନ୍ଦର ଲାଗୁଛେ। ଦେଖଲେ? ମାତ୍ର 5200 ଆସ୍ବା। 5200। ଦେଖୁନ୍, ପଦମ ଫୁଲ ଉପରେ ଆମକସି, ଆମକସି ଭିତରେ କଲସ। ଦେଖଲେ? ଆରେ ବାହ! ରାମା ଗ୍ରୀନ ରେ ବ୍ଲୁ। ହଁ, ଦେଖୁନ୍। ମାନେ ଇଟା ଘର ଭିତରେ ଯେନ୍ତା ହାଉ କରୁଛେ, ବାହାରେ ବି ହେନ୍ତି ହାଉ କରବା ନି କେଁ? ହଁ, ବାହାରେ ବି ହେନ୍ତା ଲାଗ୍ବା। ହଁ, ଦେଖୁନ୍। କପଡ଼ା କ୍ୱାଲିଟି ମାନେ ସବୁଥିରେ ବଢିଆ ଅଛି। 4700 ହେବା ଏଇଟା। 4700। ଦେଖୁନ୍, ଇଟା ଶାଗୁଆ ବଲମା କି ସୁମତି କଲର ବଲମା, ମୁଇଁ ଟିକେ କନଫ୍ୟୁଜ ରେ ଅଛେ। ମତେ ଲାଗୁଛେ ସୁମତି କଲର ଏ। ହଁ, ଏନ୍ତି ଅଛି। ଦେଖୁନ୍, ମସ୍ତ କମ୍ବିନେସନ ହେଇଛେ। ଏଟା ସେ ପକ୍ଷୀରାଜ ର ଡିଜାଇନ ଭରା ହେଇଛେ ଭିତରେ। ହଁ, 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 ହଁ। ଦେଖୁନ୍। ମାତ୍ର 5000 ଆସବା ଏଇଟା। 5000 ନି କେଁ? ଅଛି ତାର, ହଁ। ହଁ, ପକ୍ଷୀରାଜ ଶାଢ଼ୀ ବାଗିର ଲାଗୁଛେ। ଆଚ୍ଛା, ଦେଖୁନ୍ ଇ ଶାଢ଼ୀଟା। ମସ୍ତ ଅଛି ଦେଖୁନ୍। ଆରେ ଭାଇ, ଦେଖୁନ୍, ବଢିଆ ଲାଗୁଛେ। ସେ ରାଉଣ୍ଡ ରାଉଣ୍ଡ ଡିଜାଇନ ପଡିଛେ। ଆଞ୍ଚଲଟା ଦେଖୁନ୍। ଆଞ୍ଚଲଟା ଦେଖୁନ୍। ଲମ୍ ମୂଷାର ତ ବିଲକୁଲ ଅସୁବିଧା ନାଇଁ ହୁଏ, ଜଣା ପଡୁଛେ। ନାଇଁ, ନାଇଁ ହବାର କି କେନ୍ସି। ବହୁତ ଭଲ ବାହାରୁଛେ। 5000 ଆସବା ଏଇଟା। 5000। ହଁ। ଆଚ୍ଛା, ଦେଖୁନ୍ ଇ ଶାଢ଼ୀ। ତାପରେ ଦେଖୁନ୍, ତାପରେ ସପ୍ଟାର ଦେଖୁନ୍। ଆଚ୍ଛା, ଇତାର ପରେ ସପ୍ଟା ଦେଖମା। ହଁ। ଠିକ୍। ଦେଖୁନ୍। ଏଟା ଆଞ୍ଚଲ। ଫୁଲ ବଡି ଦେଖ, କେତେ ସାଇନିଂ ରହୁଛେ। ଟିକେ ଦମ ଧରୁନ୍, ଇତାର ପରେ ଆମେ ସପ୍ଟା କଲେକ୍ସନ ଦେଖମା। ପୁରା ବଡି ସାଇନିଂ ରହୁଛେ, ଧଡ଼ି କାମ କାମ ରହୁଛେ, ମାତ୍ର 6200 ଆସବା ଏଟା। 6200। ଦେଖଲେ? ସପ୍ଟା, ମିଲନ ସପ୍ଟା ବହୁତ ଡିମାଣ୍ଡ। ବହୁତ ଡିମାଣ୍ଡ ନି କେଁ? ବହୁତ। ଆରେ ବାହ, ପୁରା ପୁରି ୟୁନିକ୍ ପିସ୍ ଦେଖୁନ୍। ବୁନକର ମାନେ ଦେବାର ନାଇଁ କେ ଯେ ମିଲନ ସପ୍ଟା ହିଁ ବିହା ଲାଗି ନେବେ। ଇଏ ବାବୁ। ସପ୍ଟା କଲେକ୍ସନ ହିଁ ଖାଲି ମଗା ହେଇଛେ। ଏନ୍ତା? ଆଞ୍ଚଲ ଦେଖ, କେତେ ମସ୍ତ ଅଛି। ଆରେ ବାହ! ପୁରା କଲରଫୁଲ ଅଛି। ଗୁଟା ଗୁଟା ଡିଜାଇନ ବାରି ହଉଛେ। ଦେଖୁନ୍, ପୁରା ଦିହି ସାରା କାମ। ମସ୍ତ ଲାଗଲା। 9000 ଆସବା ଏଟା। 9000। ହଁ, ବ୍ଲାଉଜ ପିସ୍ ବି ଆସବା ଏଥିରେ। ଆପଣ ମାନେ ଭଲ୍ ଭାବେ ଦେଖୁନ୍ ଆଉ ସ୍କ୍ରିନଶଟ ନଉନ୍। ଆଉ ଟିକେ ଜଲଦି ଆସବେ। ଏଇଟା ନେଇକି ଯେ ଭିଡିଓ ଦେଖି ଦଉଛନ୍, ସ୍କ୍ରିନଶଟ ରଖିକି ମାସେ ପରେ ଆସୁଛନ୍। ଇ ବାବୁ, ମାସେ? ହଁ, ମାସେ ପରେ। ଫାର୍ଷ୍ଟ ଭିଡିଓ ଯେନ୍ ଦେଇଥିଲା, ହଁ, ସେଇଟା ଫଟୋ ସ୍କ୍ରିନଶଟ ରଖିଛନ୍, ଏବେ ନେଇକିରି ଆସନ୍। ଇ ବାଗୋ, ବେଲେ ହେ କଲେକ୍ସନ ପାଉଛନ୍ କି? ନାଇଁ ମିଲବାର ସେଇଟା। ସେମାନେ କହୁଛନ୍ ମତେ ଏଇଟା ହିଁ ଦରକାର ମ୍ୟାଡମ, ଯେନ୍ତା ହେଲେ ଆନି ଦଉନ୍ କହୁଛନ୍। ଇ ବାବୁ, ତ ନାଇଁ ମିଲବାର, ଟିକେ ଜଲଦି ଟିକେ ଆସବେ। ହଁ। ଏଇଟା 9800 ଆସବା। 9800। ଆଚ୍ଛା, ତ ମୁଇଁ ଆପଣମାନଙ୍କୁ ଗୁଟେ ଅନୁରୋଧ କରବାକେ ଚାହିଁମି, ଆପଣମାନେ ଯେନ୍ ଶାଢ଼ୀ ପସନ୍ଦ କରୁଛନ୍, ନାନୀକର୍ ସ୍କ୍ରିନଶଟ ଉଠେଇକରି ନିଜର ମୋବାଇଲରେ ନାଇଁ ରଖବେ, ସାଙ୍ଗେ ସାଙ୍ଗ ନାନୀକର୍ ନମ୍ବରରେ ହ୍ୱାଟ୍ସଆପ କରବେ ଆଉ ବୁକ୍ କରବେ। କାଁ ହଉଛି, ଇ ସବୁ ଡିଜାଇନ ଥରେ ବାହାରି ଗଲା ପରେ ଦୁବାରା ବାହାରିବାର ଚାନ୍ସ ନାଇଁ ରହେବାର। ବୁନକର ଆଜ୍ଞା ଘରେ ନିଜର ଡିଜାଇନ କେ ସବୁବେଲେ ଅପଡେଟ କରୁଛନ୍, ବସ୍ ଇଟା ହିଁ ଅସୁବିଧା ହେ। ଆମେ ଇ କଲେକ୍ସନ କେ ଭଲସେ ଦେଖମା। ଦେଖୁନ୍। ମିଲନ ରେ ବକ୍ସ ପ୍ୟାଟର୍ନ ରେ ଅଛି ଏଟା। ଇଟା ତ ଦେଖି ନେଲା। ଆମେ ଇଟାକେ ଦେଖମା, ଇହାଦେ। ଦେଖୁନ୍, ଓହୋ ହୋ ହୋ। ମସ୍ତ ଅଛି, ଚଉଡ଼ା। ଧଡ଼ି ଦେଖୁନ୍। ଚଉଡ଼ା ଧଡ଼ିରେ ଅଛି ଏଟା। ଦେଖୁନ୍, କାମ। ଦେଖ, ଆଁଚଲରେ ବି ତାର ସପ୍ଟା ଦେଇଛେ ଏଟା। ପୁରା ମ୍ୟାଚିଂ ମ୍ୟାଚିଂ। ପୁରା ମ୍ୟାଚିଂ ମ୍ୟାଚିଂ କାମ। ଆରେ ଭାଇ, ଦେଖୁନ୍ କେନ୍ତା ହେଇଛେ ଶାଢ଼ୀ। ଚଉଡ଼ା ବର୍ଡରରେ, ଫୁଲ ବଡିରେ ସପ୍ଟା ଅଛେ, 9800 ଆସବା ଏଟା। ଆଚ୍ଛା, ଦେଖଲେ, ଆମେ ନେକ୍ସଟ କଲେକ୍ସନ ଦେଖମା। ଏଟା ଷ୍ଟାର ସପ୍ଟାରେ ଗୁଟେ ଅଛେ, ଦେଖ, ବହୁତ କମ ରେଟ ରେ ଅଛେ ଏଟା। ବହୁତ କମ ରେଟ ରେ? କମ ରେଟ ରେ। ମତେ ତ ନାଇଁ ଲାଗବାର କମ ରେଟ ରେ ଇଟା ଆଏବା। କାମ ଯେନ୍ତା ହେଇଛେ, ମୁଇଁ କାଣା କିହେ ବି ବିଶ୍ୱାସ ନାଇଁ କରୁନ୍ କମ ରେଟ ରେ ଆଏବା। 7700 ମାତ୍ର, ଷ୍ଟାର ସପ୍ଟାର। ଡବଲ ଦେଖ ଅଛେ। ସତେ ଇ ରେଟ ରେ ମିଲବା? ହଁ, ହଁ। ଆଚ୍ଛା, ଆମେ ଦେଖତେଲ୍ ଦେଖତେଲ୍ ଯିମା ସବୁ କଲେକ୍ସନ। ଦେଖୁନ୍, ଇ ଶାଢ଼ୀ। ଦେଖ, ଷ୍ଟାର ରେ। ଇଥି ବି ଷ୍ଟାର ସପ୍ଟା ପଡ଼ିଛେ। ହଁ, ଷ୍ଟାର ସପ୍ଟା ଟେରାକୋଟା ଡିଜାଇନ ଅଛି ଏଥିରେ। କଲର କମ୍ବିନେସନ ଦେଖୁନ୍। ଆଁଚଲ ବି କଲର ପୁରା ଦଉଛି ଦେଖ। ହଁ, ହଁ, ହଁ। ଆଁଚଲ ବି ସାଇନିଂ ରହୁଛେ, ସବୁଥିରେ ବ୍ଲାଉଜ ପିସ୍ ଆସବା। ଆଚ୍ଛା। ଏଟା ଆସବା 8000। 8000। ଏକ ନମ୍ବର। ଆର୍ ଦେଖମା। ଦେଖମା କେତେ ମସ୍ତ ପିସ୍ ଏଟା, ପୁରା ୟୁନିକ୍ ଆସିଛେ ନୂଆ ପିସ୍ ଟେ। ମୋର୍ ଟିକେ ସୋର୍ ପଡୁଛେ। ଆଞ୍ଚଲ ତ ପୁରା ଏକ ନମ୍ବର ହେଇଛେ। ବାକି ଇ ବଡି ୱାର୍କ ମୁଇଁ ଦେଖିଛେ କାହିଁ। ବ୍ଲାଉଜ ଦେଖ। ବ୍ଲାଉଜ ପିସ୍ ବି ଫେରିଥି ଅଛେ। ହଁ, ବ୍ଲାଉଜ ପିସ୍ ୱାର୍କ ଅଛେ ଏଥିରେ। ଆଚ୍ଛା, ବଡି ୱାର୍କ ଲେକିନ କାହିଁ ଦେଖଲା ଦେଖଲା ଲେଖା ଲାଗୁଛେ। ରହିଛେ, ବାକି ଆଞ୍ଚଲ ଟା ବହୁତ ବଢିଆ ଅଛି। କଲର ଟା ପୁରା ଅଲଗ ହେ। ଆଞ୍ଚଲ ପୁରା ନୂଆ, ବ୍ଲାଉଜ ପିସ୍ ୱାର୍କ ବି ନୂଆ, ନୂଆ ଅଛି। ଆଉ ଧଡ଼ି ବି ନୂଆ। ବଡି ଟା ଏଥି ଆସିଥିଲା, ଲାଇଟ କଲର ତାର ଆଗରୁ ଆସୁଥିଲା। ହଁ, ହଁ, ହଁ। ଲାଇଟ କଲର ରେ ହଁ, ଲାଇଟ କଲର ରେ ଆସୁଥିଲା। ହଁ। 8400 ଆସବା। 8400। ଠିକ୍। ଏଟା ବଡି ପୁରା ସାଇନିଂ ରେ ଆଇଛେ ଏଥର। ନାନୀ ଘରେ ତ ପୁରା କମାଲ ଧମାଲ ବବାଲ କରିଦେଲେ। ବଢିଆ ବଢିଆ କଲେକ୍ସନ ଫାଇଣ୍ଡ କରିଛନ୍ ଏଥର। ଆରେ ୱାହ, ସମ୍ବଲପୁରୀ ଶାଢୀରେ ମାଛ ସପଟା, ତାର ସାଙ୍ଗେ ଗୁଲାପ ଫୁଲ। ଆ ଦେଖୁନ୍। ଆଚ୍ଛା। Blouse piece work. ଆଚ୍ଛା, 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 ବ୍ଲାଉଜ ପିସ୍ ୱାର୍କ। ଦେଖିଲେ? ଆ ଦେଖୁନ୍ ଡିଜାଇନ। ଏକ ନମ୍ବର। ଏଟା 9500 ଆସବା। 9500। ଆଚ୍ଛା। ଆରେ ୱାହ! ଇଟା ତ ଇ ଶାଢୀ ଉପରେ ମୋର ବହୁତ ବେଲୁ ନଜର ଥିଲା। ଦେଖୁନ୍। ଅରେଞ୍ଜ କଲର, ୟେଲୋ କଲର ବିହା ଲାଗି ବହୁତ ଖୋଜୁଛନ୍। ଟିକେ ୟୁନିକ୍ ପ୍ୟାଟର୍ନ ଦରକାର ମ୍ୟାଡାମ। ବହୁତ ଟିକେ ନାଇଁ, ବହୁତ ୟୁନିକ୍ ଅଛେ, ବହୁତ ୟୁନିକ୍ ଅଛେ। ଆ ଦେଖୁନ୍। ସୁନ୍ଦର ଲାଗୁଛେ ନା? କାଣା ରେଟ୍ ଲଗାବେ? ଏଟା ଆସବା ମାତ୍ର 9000 ଆସବା। 9000? ହଁ। ଠିକ୍। ଆମେ ପୁରା ଇ ସବୁ ମିଲନ ଶାଢୀ କଲେକ୍ସନ ଦେଖମା। ଆ ଦେଖୁନ୍, କେନ୍ତା କାମ ଦିଆ ହେଇଛେ। ଆଗୁ ସମ୍ବଲପୁର, ବରଗଡ଼, ବଲାଙ୍ଗୀର, ବରପାଲି ସବୁଆଡେ ବୁଲି କିନ୍ଦ୍ରି ଆଇଲିନ, ଲେକିନ ଇ ଭେରାଇଟି ମୁଇଁ ନାଇଁ ଦେଖିଥିଲି। ଦେଖୁନ୍। 9200 ଆସବା ଏଟା। 9200। ହଁ, ଷ୍ଟାର ସପଟା ସାଙ୍ଗେ ଆମର ପଶାପଲ୍ଲୀ କହେସନ୍ ଯେନ୍ତା। ବହୁତ ବଢିଆ କଲେକ୍ସନ। ଆ ଦେଖୁନ୍। ଓହୋ। ସବୁ ସପଟା ଟିକେ ଟିକେ ଅଲଗା ରହୁଛେ, ସମାନ କେନ୍ସି ଟା ନାଇଁ ରହେବା। ଆଇଜକା କିଛି ଗୁଟେ ନୂଆ ଦେଖବାକେ ମିଲୁଛେ। ଦେଖୁନ୍, ପୂଜା ସମ୍ବଲପୁରୀ ପିନ୍ଧନ ଷ୍ଟୋର ରୁ। ଦେଖୁନ୍। 8200 ଆସବା। 8200। ଆଚ୍ଛା। ପ୍ରାୟ କଷ୍ଟମର କହେସନ୍ ଟିକେ ୟୁନିକ୍ ଦେଖମା କହିକିରି। ସେଥିଲାଗି। ଦେଖୁନ୍, ଡିଜାଇନ ଦେଖୁନ୍। ମିଲନ ଉପରେ ଏଟା। ବାବା ରେ ବାବା, କେତେ ମିଲନ କାମ ପଡିଛେ। ଏ ଦେଖୁନ୍, ଆଁଚଲ ଦେଖୁନ୍। ଅରେଞ୍ଜ କଲର ହଉଛେ। ଅରେଞ୍ଜ କଲର ଆଁଚଲ। ଆ ଦେଖୁନ୍ ବଡି। ଦେଖିଲେ? ତାର ପ୍ରାଇସ୍ ମାନେ ହିଡେନ ରହେବା। ଆଚ୍ଛା, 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 ଆଚ୍ଛା। ମେସେଜ। ମେସେଜ କରିବେ। ମେସେଜ, ମେସେଜ। ଦେଖୁନ୍, ଇ ଶାଢୀ। ବର୍ଡର ଟିକେ ଦେଖିଦଉନ୍। ବର୍ଡରଟା ଟିକେ ହାଲକା ଜୁମ୍ କରିନେମା। ଆ ଦେଖୁନ୍, ବର୍ଡରଟା ପୁରା ଇ ହିସାବେ ମିଲବା। ଆରେ ବାହ! ନୂଆ ଚାଲିଛେ ଏଟା। ମୁଇଁ ତ ପାଟ ଏ କାଏଁ ବୋଲୁଥିଲି। ପୁରା ପାଟ ବାଗିର ଲାଗୁଛେ। 8000 ରହୁଛେ ଏଟା। 8000 ନି? ହଁ। ଯିଏ ପାଏବେ, ପିନ୍ଧବେ, ବହୁତ ସୁନ୍ଦର ଲାଗବେ। ଆଉ ଗୁଟେ କଲର ଏଟା। ଆରେ ଦେଖୁନ୍, ଆର୍ ଭାଗେ ଡିସପ୍ଲେ କରିଦେବେ ତ, ଇ ଶାଗୁଆ ବାଲା। ଦେଖୁନ୍, ଓହୋ ହୋ ହୋ ହୋ। ଆରେ ଦେଖୁନ୍, କେତେ ସୁନ୍ଦର କଲେକ୍ସନ। ଆଉ ଗୁଟେ ନବକୁଠିରେ ଟିକେ ଚଉଡ଼ା ବର୍ଡରଟା ଆସିଛେ। ଦେଖୁନ୍। ନୂଆ ନୂଆ ଯେନ୍ତା ଆଇଛେ, ଗୁଟେ ଗୁଟେ ଦେଖେଇ ଦଉଛେ ମଝିରେ। ଠିକ୍। ଏ ଦେଖୁନ୍। ଆଞ୍ଚଲଟା ବି ତାର ରହୁଛେ ନବକୁଠିରେ। ପୁରା ମାର୍କେଟ ରେ ନ୍ୟୁ କଲେକ୍ସନ ଲଞ୍ଚ ହେଇଛେ। ଦେଖୁନ୍, ବହୁତ ବଢିଆ ଲାଗବା ନବ ବଡିଟା ପୁରା ସାଇନିଂ ରହୁଛେ, ଦେଖ, ଅରେଞ୍ଜ କଲର ରହିକରି। ମାତ୍ର 8000 ଆସବା ଏଟା। ଷ୍ଟାଣ୍ଡାର୍ଡ ବର୍ଡର ରେ। ଦାମ କେତେ କହିଲେ? 8000। 8000। ଆଚ୍ଛା। ଏଟା ଉତ୍କଳ ଲକ୍ଷ୍ମୀରେ ହାଫ ହାଫ ପ୍ୟାଟର୍ନ ଆସୁଛେ। ଆଚ୍ଛା, ଆଚ୍ଛା, ମାନେ ଉତ୍କଳ ଲକ୍ଷ୍ମୀ କେ ବି ଡିଜାଇନ କରି ଦଉଛନ୍? କରିଦେଇଛନ୍, ହଁ। ଆଚ୍ଛା। ଆ ଦେଖୁନ୍, ଏନ୍ତା ଉତ୍କଳ ଲକ୍ଷ୍ମୀ କାହିଁ ଦେଖିଛନ୍ ବେଲେ କମେଣ୍ଟ କରୁନ୍। ଦେଖୁନ୍ କେନ୍ତା ଲାଗୁଛି। 8500 ରହେବା ଏଟା। କେତେ 500? 8500। 8500। ତାର ବର୍ଡରଟା ବି ନୂଆ ଅଛେ। ପୁରା ନୂଆ। ଦେଖୁନ୍, ଚକଚକଉଛେ। ୟୁନିକ୍ ରେ ପିନ୍ଧବାର୍ ଲାଗି ଚାହୁଁଛନ୍। ସେଥିରେ ନୂଆ ନୂଆ ଆଚ୍ଛା, ଆଚ୍ଛା। ଆମବୁରେଇ କଲେକ୍ସନ। ହଁ। ଇ ଡିଜାଇନ ତ ପୁରା ଭାଇରାଲ। ଭାଇରାଲ ହେ, ପୁରା ଭାଇରାଲ ହେ। ଦେଖୁନ୍, କେନ୍ତା ହେଇଛେ ଶାଢୀ। ୱାର୍କ ଅଛେ ବ୍ଲାଉଜଟା। ହଁ। ଖରା ମାସ ନା, ଆମ୍ ଖୋଜୁଛନ୍ ବୋଲେ। ହଁ, ହଁ, ହଁ। ଏ ଦେଖୁନ୍, ଆମ୍ ବି ପୁରା ଲଦି ହେଇଛେ ଗଛେ, ଦେଖି ପାରୁଛନ୍। ମାଙ୍କଡ଼ ମାନେ ଖାଉଛନ୍। ମାଙ୍କଡ଼ ମାନେ ଖାଉଛନ୍। 8000 ଆସବା ଏଟା। 8000। ବହୁତ ବଢିଆ ରେଟ୍ ରଖିଛନ୍, କ୍ୱାଲିଟି ବି ମସ୍ତ ଅଛେ। ଏଟା ଦେଖିଦେବା। ଏ ଦେଖୁନ୍, ଆର୍ ଗୁଡ଼ା ଦୂର ହେଲା। ଦେଖୁନ୍, ଆରେ ବାହ, ବିଲକୁଲ ବି ମିସ୍ ନାଇଁ କରୁନ୍, ବିଲକୁଲ ବି ମିସ୍ ନାଇଁ କରୁନ୍ ଇ ସବୁ କଲେକ୍ସନ। ଆଗକେ ଆସୁଛି ଆଉ ଗୁଟେ ବହୁତ ବଡ ତିହାର। କାଏଁ ତିହାର ନାନୀ? ସାବିତ୍ରୀ ବ୍ରତ ଆସୁଛେ। ସାବିତ୍ରୀ ବ୍ରତ। ସାବିତ୍ରୀ ପୂଜାରେ ଦେଖିକି ଅଟକି ଦେବେ। ଆଉ ଆମେ ସେଟା ନେଇଯିତୁ କହେସନ୍। ଯାହାକି ସାବିତ୍ରୀ ନେବାର ଅଛି ବୋଲେ ଏତ୍କି ଦିନ ଆସିକିରି ନେଇଯାଉନ୍, ନହେଲେ ବୁକ୍ କରିଦଉନ୍। ପଛେ ଆଉ ନାଇଁ ମିଲେ ଏଟା ମାନେ। ନାଇଁ ମିଲେ ନ। ସେତେବେଲେ ଫେର୍ ଅଲଗା କଲେକ୍ସନ ଆସବା। ହଁ। ଏଟା ବ୍ଲାଉଜ ପିସ୍ ଦେଖ, ବ୍ଲାଉଜ ପିସ୍ ରେ ବି ଷ୍ଟାର ଅଛି। ଆଚ୍ଛା। ଆପଣମାନଙ୍କୁ ପୁରା ବଡି କାମ ଦେଖଉଛେଁ, ବହୁତ ଆଟ୍ରାକ୍ଟିଭ ଆଉ ଗର୍ଜିୟସ ହେଇଛେ ଦେଖୁନ୍। ଏଟା ଆସବା 9500। 9500। ଆରେ ରେ ରେ ରେ। ଆଉ ଗୋଟେ ସେମ୍ ଅଛି, କଲର ଅଲଗା। ଯେନ୍ କି ଲାଇଟ୍ କଲର ପସନ୍ଦ ଲାଗ୍ସି, ହଁ। ତାଙ୍କର ଲାଇଟ୍ କଲର ବି ଗୋଟେ ଆସିଛେ। ହଁ। ହେଇ ସେମ୍ ରହେବା। ଅନଏକ୍ସପେକ୍ଟେଡ, ବିଲିଭ ନାଇଁ ହେବାର, ଏତେ ସୁନ୍ଦର କଲେକ୍ସନ ଆଜି ଦେଖବାକେ ମିଲୁଛେ। ଦେଖୁନ୍, ହେ ଦେଖୁନ୍, ୱାଓ, ଅମେଜିଂ ୱାର୍କ। ଦେଖି ପାରୁଛନ୍ କେନ୍ତା ଲାଗୁଛେ? ୱାଓ, ମେରୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍। ମିଲନ କାମରେ ହେଇଛେ ମସ୍ତ। ମିଲନ କାମ ରହୁଛେ। ଆଚ୍ଛା। କହେବାର ଲାଗି ତ କିଛି ଶବ୍ଦ ନାଇଁ ନ, ବାକି ବହୁତ ବଢିଆ ଲାଗୁଛେ ଶାଢୀ। ଦେଖୁନ୍। ପୁରା ଦୁଲହନ ଟାଇପ ର ଲାଗୁଛେ ଶାଢୀ। ଆଞ୍ଚଲଟା ଦେଖିବେ, ଏଟା ଆଞ୍ଚଲ। ଆଚ୍ଛା, ଏଇଟା କାଣା ବ୍ଲାଉଜ ପିସ୍ ୱାର୍କ ହେ? ହଁ, ବ୍ଲାଉଜ ପିସ୍ ୱାର୍କ ଆସବା। ବଟରଫ୍ଲାଏ। ବଟରଫ୍ଲାଏ ରେ। ପ୍ରଜାପତି ଡିଜାଇନ ରେ ବ୍ଲାଉଜ ପିସ୍ ୱାର୍କ। ଆଉ ଫୁଲ ବଡି କାମ ଦେଖୁନ୍ କେନ୍ତା ରହୁଛେ। ଏଟା ପାଟରେ ଡିଜାଇନ ଆସି। ହଁ। ଏଟା କଟନ ରେ ଆସିଛେ। ଇମିଡିଏଟ ଅର୍ଡର କରୁନ୍। ପୁରା ଦୁଲହନ ଲେଖେ ଲାଗୁଛେ। ପୁରା ଦୁଲହନ କଲେକ୍ସନ ହେ। ଆଚ୍ଛା। ଆଉ ହଁ, ଦେଖୁନ୍। ଓହୋ ହୋ ହୋ। ଦେଖୁନ୍, ଖୁଶ ଲାଗିଗଲା ଆଜି ନାନୀକର ଘରକେ ଆସିକରି। ଦେଖୁନ୍, ଦେଖୁନ୍। ନାନୀ, ଇଟା ପିଓର ଦୁକାନ ହେ କି ଆପଣଙ୍କର ଘର ହେ? ଘର ହେ ଏଇଟା। ଘର ହେ। ହଁ, ଆମର ଘର ହେ। ହଁ। ଘରର ସାମ୍ନାରେ ଦୁକାନ ବି ପୁରା କରାହେଇଛେ। ଆଚ୍ଛା। ଆସିବେ, ବର୍ଡର ବି ଦିଆ ହେଇଛେ, ମାନେ ପୋଷ୍ଟର ଦିଆ ହେଇଛେ ସାମ୍ନାରେ। ନାଇଁ ଯଦି ପାଇଲେ ଫୋନ କଲେ ବତେଇ ଦେମୁ। ବତେଇ ଦେବେ, ନାଇଁ କି? ଇ କଲେକ୍ସନ କେ ଆର୍ ଘାଏ ଦେଖି ନଉନ୍, ମାଛ ମିଲନ ସବଟା ପଡିଛେ। ଦେଖୁନ୍। ଆଉ ଗୋଟେ ଦେଖୁନ୍। ଦେଖୁନ୍, କେନ୍ତା କଲର ଭରା ହେଇଛେ, ଆଉ କାମ କେନ୍ତା ସଫା ହେଇଛେ, ଆପଣମାନେ ଦେଖୁନ୍। ଇତାକେ କହେସନ୍ କାଏନ କଲେକ୍ସନ। ଆରେ ଦେଖୁନ୍, ଡିଜାଇନ ଦେଖୁନ୍। Body design. ଏକ ନମ୍ବର, ଦିଲ ଖୁଶ ଲାଗଲା। ତ ଆଉ ଲାଷ୍ଟ ଆସଲା ନା। ନାନୀକର ମୁଇଁ ବିଦା ନେବାକେ ଯାଉଛେଁ। ଆପଣମାନେ ଲାଷ୍ଟ କଲେକ୍ସନ ଦେଖୁନ୍। ଲାଷ୍ଟ ଆଉ ଦୁଇଟା ଅଛି, ଦେଖମା। ଏଟା ଗୋଟେ ଦେଖମା, ସପ୍ତାହର ଲାଷ୍ଟ। ଆଉ ଦୁଇଟା ଦେଖମା, ପୁରା ଟ୍ରେଡିସନାଲ ଉପରେ ଗୋଟେ ଦେଖମା। ଆଚ୍ଛା, ଟ୍ରେଡିସନାଲ ଉପରେ? ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଏଟା ବ୍ଲାଉଜ ପିସ୍ ଆସବା। ଆଉ ମିନିଟେ ସମୟ ଦେବେ, ବହୁତ ବଢିଆ କଲେକ୍ସନ ବାକି ରହିଯାଇଛେ। ଆପଣମାନେ ଦେଖିପାରବେ। ଦେଖୁନ୍, ଇଟା ସେ ଦୁଇଟା ଶାଢୀ ଆପଣମାନେ ଦେଖିପାରବେ। ମୁଇଁ ନାନୀ ଘରକୁ ପାସ୍ କରି ଦଉଛେଁ। ଦେଖୁନ୍। ଏଟା ଗୋଟେ ଜଙ୍ଗଲରେ ଅଛି। ଆଚ୍ଛା, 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 ଆଚ୍ଛା। ଆଚ୍ଛା, ଇଟା ଥମ୍ବନେଲ ରେ ଥିଲା ନା? ହଁ, ଥମ୍ବନେଲ ଦିଆ ହେଇଛେ। ଆଚ୍ଛା, ଆଚ୍ଛା। ଦେଖୁନ୍। ଆରେ ବାହ, ସିଂହ, ଜଙ୍ଗଲର ରାଜା ସିଂହ। ଆଞ୍ଚଲ ଦେଖିଦିଅ। ବହୁତ ସୁନ୍ଦର, ବହୁତ ସୁନ୍ଦର। ଷ୍ଟାଣ୍ଡାର୍ଡ ବର୍ଡର ରେ ଅଛେ, କଲର ବି ମସ୍ତ ଅଛେ ଏଇଟା। ଇଟା ପାଟ ସୂତା ଧଡ଼ି ହେ, ମାଛ ଡିଜାଇନ ପଡିଛେ। ଦେଖିଲେ ଆପଣମାନେ। ଆଉ ଗୋଟେ ଲାଷ୍ଟ କଲେକ୍ସନ ଏବେ ଦେଖମା। ବହୁତ ଡିମାଣ୍ଡ ରହିସି ତାର, ଯେନ୍ ଡିଜାଇନ ଆନବେ। ଦେଖୁନ୍, ଓହୋ ହୋ ହୋ, ଇଟା ହଉଛେ ୱେଷ୍ଟର୍ଣ୍ଣ ଓଡ଼ିଶାର ମୋଷ୍ଟ ପପୁଲାର କଲେକ୍ସନ। ଦେଖୁନ୍, କାଁ ବୋଲସନ୍ ଇଟାକେ? ଡାଲଖାଇ। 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 କେତେ କ୍ଲିନ ଲାଗୁଛେ। ବାକି ଇଟା ଗୋଟେ ନ୍ୟୁ ଭର୍ଜନ ହେ। ଦେଖୁନ୍, ଆପଣମାନେ ଧ୍ୟାନ ସେ ଦେଖବେ ତ ଜାନି ପାରବେ। ଆଞ୍ଚଲଟା ତ ପୁରା ପୁରି ଚେଞ୍ଜ ହେ। ବଡି ସାଇଡ ଆର୍ ଘାଏ ଦେଖେଇ ନଉଛେ। ସପ୍ଟା ଅଛେ, ଧଡ଼ିରେ ବି ଟିକେ ସପ୍ଟା ଦେଇଛେ। ଚଉଡ଼ା ଧଡ଼ି ପଡିଛେ, ଫେର୍ ଧଡ଼ିରେ ସପ୍ଟା ପଡିଛେ, ଫେର୍ ଉପରେ ଫେର୍ ସପ୍ଟା ପଡିଛେ। ତାର ସପ୍ଟାଟା ବହୁତ ସୁନ୍ଦର ଲାଗୁଛେ, ଅଲଗା ପୁରା ଲୁକ୍ ଆସୁଛେ। ଦେଖିବା ଡାଲଖାଇ। ତ ଇତାର ଦାମଟା ବତାତେ ବେଲେ ଟିକେ ଭଲ୍ ଲାଗତା। ଦାମଟା ତ ନାଇଁ ବତେଇବି। ଆଚ୍ଛା। ଏଇଟା ରହିବା। ଆଚ୍ଛା, ଏଇଟା ରହିବା, ନାଇଁ କେଁ? ହଁ। ହ୍ୱାଟ୍ସଆପ୍ କରୁନ୍ ଆପଣମାନେ। ବହୁତ ଖୁଶ ଲାଗଲା। ଘରକେ ଆସିକିରି ଆପଣ ଦେଖିକି ନେଇ ପାରବେ ବି। ବହୁତ ଖୁଶ ଲାଗଲା ଆଜିର ସବୁ କଲେକ୍ସନ ନାନୀଙ୍କର ଦେଖିକରି। ତ ନାନୀ, ବିଶେଷ କିଛି ସୂଚନା ଦେବାକେ ଚାହିଁବେ? କିଛି ତ ଏନ୍ତା ବାକି ଆସିକି ଜଲଦି ନଉନ୍, ବେଶୀ ଲେଟ୍ ନା କରବେ। ଆଉ ଫେର୍ ନେକ୍ସଟ ଭିଡିଓରେ ଆନମା ଷ୍ଟାଣ୍ଡାର୍ଡ ବର୍ଡରରେ, ଏଥର ତ ବେଶୀ ସପ୍ଟାରେ ଆନିଥିଲା। ଚଲୋ ଠିକ୍ ହେ, ରହିଲି ସେ ନାନୀ, ବିଦା ଦେବେ। ହଁ, ନମସ୍କାର।